ହଁ, ହ୍ୟାଲୋ। ହ୍ୟାଲୋ, ମାଲତୀ, ତୁମକେ ନା ମତେ ଦେଖିକେ ବଡ଼ା ମନ ଲାଗୁଛେ ଗୋ। ମୋର୍ ଧନ, ମୋର୍ ସୁନା, ମୋର୍ ଜାନୁ। କେତେ ନି କେତେ ମନ ଲାଗଲା ନ ଦେଖବାର୍ ଲାଗି। ମତେ ବି ତମକେ ବହୁତ ଦେଖିକେ ମନ ଲାଗୁଛେ ଗୋ, ମୋର୍ ରସିଆ। ମାଲତୀ, ତମକୁ କେତେ ଦିନ ହେଲାନ ମୁଇଁ ନୁହେଁ ଦେଖେ ତୁମେ ଜାନିଛ। ମତେ କେନ୍ତା କେନ୍ତା ଲାଗଲାନ। ମୁଇଁ ଯେନ୍ତା ହେଲେ ବି ଭେଟ୍ ଟିକେ ହବ ନ, ନାଇଁ ଦେଖ ନି ମୁଇଁ ସତେ ନ, ବଡ଼ା ମନ କେନ୍ତା ଲାଗିଗଲା। ଆଜକା କିନି ମାଲତୀ, ତୁମେ ଭେଟ୍ ନି ହେଲେ କିନି, ମୁଇଁ ମୂଷା ମରା ଖାଇକିରି ମରିଯିବି ବାନା। ତୁମେ ନାଇଁ କାଣା? ନହେଲେ ଜାନବ ମୁଇଁ ମରିଯିମି ମୂଷା ମରା ଖାଇକିରି। ହଁ, ଆଜି ସନ୍ଧ୍ୟାନେ ଆସବ ଭେଟ୍ ହେଇକି। ହଁ, ତନେ ସନ୍ଧ୍ୟାନେ ଯିବି। ଏଇ। ଏ ମା, ଏତେ ଲେଟ୍ କରଲ କାଁ ଗୋ? ମୁଇଁ ଯେ କେତେ ଖଣୁ ଡାକିଛେଁ ତମକେ। କାଁ କରବ, ହେନ୍ତା ଟିକେ ଲେଟ୍ ହେଇଗଲା। ଯ ଯ, ଟାଇମ୍ ହେଲାନ, ମୁଇଁ କେତେ ଖଣୁ ଆଇଛେଁ, ମୋର୍ ମା ଗାଲି କରବା। ଯାଉଛେଁ ଗୋ। ବାଏ ଗୋ। ବାଏ। ବାଏ ଗୋ, କାଲି ଭେଟ୍ ହେମା ଗୋ, ବାଏ। ବାଏ। Bye bye. Bye. ଶଲା ଶଶୁର କେଡ଼େ ବଡ଼ ବାଡ଼ା ଦେଇଛେ, ଡେଗି ନା ପାରେ କହୁଥିବା। ଲା ଜଙ୍ଗଲି ପିଲା ହେ, କେତନା କେତନା ବଡ଼ା ଡେଗ ଦିଆ ହେ, ନି କହମି। ଯା କାଁ ବଡ଼ା ହେ। ବାବୁ। ଟୁକେଲ୍ ଗୁଟେକେ ଭେଟ୍ ହେବାର୍ ଲାଗି ବୁଆରେ କେଡ଼େ ବଡ଼ ବଡ଼ ବାଡ଼ା ଡେଗି ଲାଗୁଛେ। ଉଫ୍, ଭଗବାନ ପ୍ୟାର ମହବ୍ବତ। ବେଟି ମୋର୍ ଲାଗି ହେନେ ଟାକିଛେ କାଁ ରେ? ତାର୍ ଗଦା ଗଦା ପ୍ୟାର ଅଛେ ରେ ମୋର୍ ଲାଗି। କେତେ ଖନୁ ଟାକିଛେ ଯେ। ଉଫ୍। ଯା ହଉ ରେ। ଏ ବୁଆ, ପଲେଇ ଆସ୍ଲ କେଁ? ଇୟୋ ବା, କେତେ ଖନୁ ଆସିଛେନ ଯେ, ତୁମର ବୁଆ ତ ଯେନ୍ ବାଡ଼ା ଦେଇ ଦେଇଛେ, ଉଫ୍, ଡେଗି ନାଇଁ ପାରେ କହୁଥିବା। ବୁଝଲ କି ନି ମାଲ? ମୁଇଁ କାଏଲ୍ ଯାତ୍ରା ଦେଖି ଯାଇଥିଲି ବେଲେ କିନି, ତୁମର ଲାଗି କିନି ଗୁଟେ ଜିନିଷଟେ ଆନି ଦେଇଛେଁ। ଏ ମା, ସତେ କେଁ? ହଁ। ତୁଇ ଜାନିଛୁ, ମୁଇଁ ତୋତେ ପରେ କେତେ ନି କେତେ ଭଲ୍ ପାଏସି। ମୁଇଁ ଭି ଗୋ। ଏ ବା। I love you. ଏ ମା, କେତେ ସୁନ୍ଦର ହେଇଛେ ଗୋ। ମାଲତୀ, ମୁଇଁ ତୋର୍ ଲାଗି ଦିନ ରାତ କରସି ଆଲତି। ଏ ମା, ସତେ କେଁ? ହେ। ହେଁ? ଭାବୁଥିଲି ରେ ମାଲତୀ, ମୁଇଁ କେନ୍ତା ଦିନ ରାତ କରସି ଆଲତି। ସତେ କାଏଁ ଗୋ? ତୁମେ ମତେ ଏତେ ଭଲ୍ ପାଏସ? ଗୁର୍ଦୁ ଗୁର୍ଦୁଟା ବସ୍ତା ବସ୍ତା ଭଲ୍ ପାଏସି। ଆଉ ଦିନେ ଫେର୍ କେବେ ଫୋନ୍ କଲେ କେଁ? ମାଲତୀ ରେ, ଏ ହେନ୍ତା ମାଲତୀ, ହେଁ? କାହିଁ ମରିଗଲୁ ରେ? ମୋର୍ ମା ଡାକୁଛି। ପଲ ଗୋ, ପଲ, ମୋର୍ ମା ଆଇଲାନ। କେନ୍ତି ଯିବି ରେ ବା, କେନ୍ତି ଯିବି ପୁରା। ଏ ମା, ମା ଗୋ, ନନୀ ଲା ବାନ୍ତି କରତ ହେ। ଯା, ଯା ନନୀ, ସେ ଟିଙ୍ଗାଲୁ ଲା ଡାକ୍ ଦେବେ। ହଁ, ହଁ, ଯାଥଁ। ଏ ଟିଙ୍ଗାଲୁ ଦା, କାହିଁ ଗଲୁ? ମୋର୍ ମା ଡାକୁଛନ୍। କାଁ ହେଲା ରେ? ମା ଡାକୁଛନ୍, ଚଲ ଘରକେ ଯିମା। ହେନ୍ତା ହେ କେଁ? ହଁ। କାଏଁ ଥିର୍ ଲାଗି ଡାକଲେ କା? ହଉ, ଯଉଁ ତମେ। କାଁ ହେଲା ଗୋ, ଡାକୁଥିଲ ଯେ? ନନୀ କା ବାନ୍ତି କରୁଛେ, ହସ୍ପିଟାଲ ଟିକେ ନେବୁ କହିକିରି କା ଡାକୁଥିଲି। ଓହୋ, ହଁ, ହଁ। ବସ୍, ବସ୍, ବସ୍। ଆଜ୍ଞା, ଜୁହାର। ହଁ, ଜୁହାର, ଜୁହାର, ଜୁହାର। ତମର କାଣା ହେଇଛେ? ବାନ୍ତି ହଉଛେ। କେତେ ଦିନ? ନା, ଦିନେ ଦୁଇ ଦିନ କେତେ ହଉଛେ। ର, ବିପି ଟିକେ ଟେଷ୍ଟ କରିଦେ। ଷ୍ଟାର୍ଟ। ବାବୁ, ତମକେ ମିଠା ଖୁଏଇ ଲାଗ୍ବା। କାଏଁଥିର୍ ମିଠା ଆଜ୍ଞା? ତମେ ବାପା ହେବାର୍ ଲାଗି ଯାଉଛ। ଏଁ? ଆଜ୍ଞା, ତାକର୍ ମା ତ ଜାନଲେ ଲାଗବେ, ଆଉ ହେନ୍ତା ଦେଖି ଦୁଖାକିରି କ୍ୟାନସଲ୍ ଟିକେ କରିଦଉଁ ଆଜ୍ଞା। ହେ, ତମେ ଇଟା କାଣା କହୁଛ ହୋ? ମତେ ଜେଲ୍ ପଠାବ କେଁ? ତମେ ବି ଜେଲ୍ ଯିବ। ଭାଗ, ଭାଗ, ଭାଗ। ଚଲ୍ ରେ, ଯାଉଁ, ଘରକେ ଯାଉଁ। ବସ୍ ମାଲତୀ ନା, ବସ୍। ଡକ୍ଟର କାଣା ବୋଇଲେ? ଡକ୍ଟର ମିଠା ମାଗୁଛନ୍। ଡକ୍ଟର ମିଠା କାଁଜେ ମାଗୁଛନ୍, ଉଷ କାନ ଦେଇଥିତେ? ହେ, ତୁମେ ପରେ ଆଇ ବନବ। ଏବା ତୁମେ ବୁଡ଼େଇ ଦେଲ। ଇଟା କାଁ କରମ କଲୁ ରେ ନନୀ, ସେ ପିଲାର ନାଁଟା ଟିକେ କହ। କିଏ ଆଏ ସିଏ କହ? ଇଏ ତ ମା ଟିଙ୍ଗାଲୁ ତ, ତାକେ ତ ଭଲ ପାଏସି ମୁଇଁ। ଏଁ, ମାଲତୀ, ଲିଭେଇ ଦେଲୁ ମୋର୍ ସବୁ ହାଲତି। କାଉ ଖାଏଲା ପନସ୍, ବକର୍ ମୁଡ଼େ ଅଠା। ଏ ବୁଆ।